ହେ ଗାଇସ୍, ସବକେ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ ବି ଭଲ୍ ଥିବ। ତ ଆଜି ମୁଇଁ କାଣା ବନେଇଛେଁ, ତମକେ ମୁଇଁ କେଛାରେ ଦେଖଉଛେଁ, ହେଲା। ଇଟା କାଣା ଯେ ଜାନିଛ କେଁ? ଇଟା ହଉଛେ ଦହି, ଆଉ ଦହି ସାଙ୍ଗେ ପିଆଜ୍, ଆଉ ମିର୍ଚା, କଞ୍ଚା ମିର୍ଚା, ଆଉ ବାସି। ଇଟା ଦେଖ, ଇଟା ବନିଯିବା, ଗୁଟେ ଲସି ଟାଇପ୍‌ର ବନିଛେ। ଦେଖ, ବହୁତ ଟେଷ୍ଟ ଲାଗ୍ବା। ଚାଲ, ଦୁଇ ଘୋର ପିଇ ଦେଖସି କେନ୍ତା ଲାଗ୍ବା, ଚାଲ, ହଁ। କେନ୍ତା ଲାଗ୍ବା, ଚାଲ ପିଇ ଦେଖସି, ହଁ। ବହୁତ ଟେଷ୍ଟ ଲାଗୁଛେ। ଚଟନି ପତର୍, କଞ୍ଚା ମିର୍ଚା, ତାପରେ ସୋର୍ଷ ଆଉ ଚାରୁ ପତର୍, ଏଥିକିନି ଖଡନା ଦେଇଛେଁ ତ ବହୁତ ଟେଷ୍ଟ ଲାଗୁଛେ। ଆଉ ବାସି କ୍ଷୀର୍ ଆଉ ଦହି। ଖରା ମାସ ଏନ୍ତାଟା ପିଇଲେ ଦେହ ଲାଗି ଭଲ୍ ବି ଏ, ଆଉ ଥଣ୍ଡା ବି ରହେବା ଦେହ। ଭଲ୍ ଲାଗୁଛେ। ମା ଛନି। ଯାହାକେ ବି ପିଇବାର ଅଛେ ନିକେ, ତମେ ଇ ଷ୍ଟାଇଲ୍‌ରେ କିନି କେବେ ଗୁଟେ ବନେଇ କରି ପିଇ ଦେଖ, ବହୁତ ଟେଷ୍ଟ ଲାଗୁଛେ। କେବେ ଗୁଟେ ପିଇ ଦେଖ, ହେଲା। ଆମର ପରୀ ବି ପିଉଛେ ଦେଖ। ବହୁତ ଭଲ୍ ଲାଗୁଛେ। ଛୁଆମାନେ ତ ପିଇ ନି ପାରନ୍ ବୋଲନ୍, ଫେର୍ ବି ଛୁଆମାନେ ବି ପିଇବାର କଥା ଯେ। ଆମର ଛୁଆମାନେ ତ ମିର୍ଚା ଲାଗ୍ସି ବୋଲସନ୍ ଆର୍ ଦୁଇଟା ନି ପିଅନ୍, ଜଣେ ପିଇସି। ସଭେ ଲୋକ୍ ବନାବ, ଆର୍ ଦିନେ ପିଇ ଦେଖବ, କେନ୍ତା ଟେଷ୍ଟ ଲାଗ୍ବା ଯେ, ହେଲା। ବହୁତ ଟେଷ୍ଟ ଲାଗ୍ବା। ଖରା ମାସେ ଏନ୍ତା ପିଇଲେ ଏକ୍ଚୁଆଲି ଭଲ୍ ଏ ଯେ। ବନାବ ଆର୍ ପିଇବ, ହେଲା।